Hello friends, welcome back to my channel Cook with Shanti. ତ ଆଜି ମୁଇଁ ଗୁଟେ ହେଲ୍ଦି ବ୍ରେକଫାଷ୍ଟ ବନଉଛେଁ, ଯେନ୍ଟା କି ମୁଇଁ ଦେଖୁନ୍ ଇଟଲି ବ୍ୟାଟର ରହିଯାଇଥିଲା ମୋର୍। ତ ଏଠାନେ ମୁଇଁ ନେଇଯାଇଛେଁ ଦେଖୁନ୍ ଭେଜିଟେବୁଲ୍ ମାନେ, ଗ୍ରୀନ୍ ମଟର, କର୍ନ, କ୍ୟାରଟ୍, ଅନିଅନ୍ ଆଉ ଏଠାନେ ଫ୍ରେଞ୍ଚ ବିନ୍ସ ଯେନ୍ଟା ନେଇଯାଇଛେଁ ମୁଇଁ। ଏଟାକେ ସବୁକେ ପକେଇଦେମି ଆମର୍ ବ୍ୟାଟରରେ, ଯେନ୍ ଇଟଲି ବ୍ୟାଟର ଥିଲା ମୋର୍ ପାଖେ। ସେଟାକେ ଟିକେ ଭଲ୍ କରି ଫେଣ୍ଟି ଦେମା ଏନ୍ତା କରି। ଏଥିରେ ଆମେ ପକେଇଦେମା, ସ୍ୱାଦ ଅନୁସାର ନମକ ପକେଇଦେମା, ଟିକେ ମିର୍ଚା ଗୁଣ୍ଡ ପକେଇଦେମା, ଆଉ ଭଲ୍ କରି ଫିର୍ ମିକ୍ସ କରିଦେମା। ତ ଆପଣଙ୍କର ପାଖେ ଯେନ୍ତା ଆଗର ଦିନର ବ୍ୟାଟର ରହିଯାଉଛେ ବେଲେ ଏନ୍ତା ବ୍ରେକଫାଷ୍ଟ ବନେଇ ପାରବେ। ତ ଏଠାନେ ବ୍ୟାଟର ଆମର ରେଡ଼ି ହେଇଗଲା ଦେଖୁନ୍। ତାରପରେ ମୁଇଁ ଗୁଟେ କଢ଼େଇରେ 2 ଚାମଚ ଖଣ୍ଡେ ତେଲ୍ ନେଇଯାଇଛେଁ ଏଠାନେ। ଇ ରେସିପି ବନାବାର୍ ଲାଗି ବେଶୀ ଟାଇମ୍ ବି ନି ଲାଗେ ଆଉ ବହୁତ କମ୍ ତେଲରେ ଏଇଟା ହେଇଯାଏସି। ତ ଏଠାନେ ଦେଖୁନ୍, ମୁଇଁ ବ୍ୟାଟରକେ ପକେଇ ଦଉଛେଁ। ତ ଏଠାନେ ଆମର୍ ଭେଜିଟେବୁଲ୍ ବାଲା ପ୍ୟାନକେକ୍ଟା ରେଡ଼ି ହେଇଯିବା ଏବେ। ତ ଏଟାକେ ଆପଣ କାଣା ଭେଜିଟେବୁଲ୍ ପିଠା କହେସୁଁ, କାଣା ଆପଣ ଜାଣା କହିପାରବେ ଏଟାକେ। ତ ଦେଖୁନ୍, ଗୁଟେ ସାଇଡ଼୍ ନେଇ ହେଇଥି, ହେଥିର୍ ଲାଗି ଗୁଟେ ସାଇଡ଼୍ ନାଇଁ ଉଲ୍ଟୁଥି। ତ ଏବେ ହେଇଗଲାନ ଏଇଟା। ତ ଏଟାକେ ଆମେ ଉଲ୍ଟେଇ ଦେମା ଏବେ। ତ ଆମର୍ ଏଠାନେ ଦେଖୁନ୍, ପିଠା ରେଡ଼ି ହେଇଗଲା ଗୁଟେ। ତ ଆଉ ଗୁଟେ ମୁଇଁ ଏଠାନେ ବସେଇ ଦଉଛେଁ ପିଠା। ତ ଏଇ ରେସିପିକେ ଆପଣ ଜଲ୍ଦି ଇଜିଲି ଘରେ ବି ବନେଇ ପାରବେ। ଆଉ ଏଇଟା ଛୁଆମାନଙ୍କୁ ଦେବେ, ଭେଜିଟେବୁଲ୍ ବି ଖାଇଦେବେ ଆଉ ବ୍ରେକଫାଷ୍ଟ ବି ବହୁତ ଭଲସେ ଖାଇଦେବେ। ତ ଏଇଟା ତ କମ୍ ସମୟରେ ହେଇଯାଉଛି ବି। ତ ଦେଖୁନ୍, ଏଠାନେ ମୁଇଁ ଉଲ୍ଟଉଥିଲା ବେଲେ ଟିକେ ଫାଟିଗଲା ଏଇଟା। ତ ତାରପରେ ଏଥିର୍ ଲାଗି ଆମେ ଚଟନି ବନାମା। ଚଟନି ବନାବାର୍ ଲାଗି ମୁଇଁ ଦେଖୁନ୍ ଏଠାନେ ଟିକେ ବାଦାମ ନେଇଯାଇଛେଁ। ବାଦାମକେ ଟିକେ ଭଲ୍ କରି ଡ୍ରାଏ ରୋଷ୍ଟ କରିଦେମା। ଏଟାକେ ଟିକେ ମିଡ଼ିୟମ୍ ଫ୍ଲେମ୍ରେ ଭାଜବେ। ହାଇ ଫ୍ଲେମ୍ରେ ଭାଜଲେ କାଣା ହେବା କି ବାଦାମଟା ଜଲିଯିବା ପୁରା ଉପରୁ ଆଉ ଭିତରୁ ନାଇଁ ସିଝିଥାଏ। ତ ଏଠାନେ ହେଇଗଲା ଦେଖୁନ୍ ଆମର୍ ବାଦାମ ଭଜା। ତାପରେ ମୁଇଁ ଏଟା ଗ୍ରାଇଣ୍ଡର ଜାର୍ରେ ପକେଇଦେଲି, ସେଥିରେ ବୁଟ ଡାଲି ଟିକେ ପକେଇଦେଲି। ତ ଏଥିରେ ଲେସୁନ୍ ପକେଇଦେମା, କଞ୍ଚା ମିର୍ଚା ପକେଇଦେମା, 1 ଇଞ୍ଚ ଅଦା ପକେଇ ଦେଇଛେଁ। ଆର୍ ନଡ଼ିଆ, ଏଠାନେ ନଡ଼ିଆ କୁରା ମୁଇଁ ବହୁତ ଢେର୍ ସାରା ପକେଇଛେଁ। ନଡ଼ିଆ କୁରା ଯେତେ ଦେଲେ ସେତେ ଟେଷ୍ଟି ଲାଗ୍ସି ଏଇଟା। ତ ଏଟାକେ ଆମେ ଚାଲୁନ୍ ଫାଇନ୍ ପେଷ୍ଟ କରିଦେମା ଏବେ। ତ ଏଠାନେ ଟିକେ ଦରଦରା ହେଇଥିଲେ ତ ମୁଇଁ ପାଣି ଟିକେ ଦେଇ ଦଉଛେଁ ଏଟା। ତ ଦେଖୁନ୍, ଆମର୍ ଚଟନିର ପେଷ୍ଟ ବି ରେଡ଼ି ହେଇଗଲା। ତାପରେ ଆମେ ଏଟାକେ ଟିକେ ପରଜି ଦେମା, ଜିରା ଟିକେ ଦେମା, ଶୁଖା ମିର୍ଚା ଗୁଟେ, ଆଉ ଏଠାନେ ଆମେ ମିର୍ସିଙ୍ଗା ପତର୍ ଦେଇଦେମା। ଆଉ ତ ଏଟାକେ ଆମେ ପରଜି ଦେମା। ତ ରେଡ଼ି ହେଇଗଲା ଆମର୍ ଚଟନି ବି। ତ ଆଜିର ହେଲ୍ଦି ବ୍ରେକଫାଷ୍ଟ ରେସିପି ଆପଣମାନଙ୍କୁ କେନ୍ତା ଲାଗଲା, ପ୍ଲିଜ୍ କମେଣ୍ଟ ସେକ୍ସନରେ କମେଣ୍ଟ କରବେ। ଆଉ ଯେନ୍ମାନେ ମୋର୍ ଚ୍ୟାନେଲ୍ରେ ନୂଆ ଅଛନ୍, ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ। Thank you.